ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ପେହଲଗାମ ଆତଙ୍କବାଦୀ ଆକ୍ରମଣ ଘଟଣା ଉତରୁ ସୁରକ୍ଷା ସମ୍ପର୍କିତ କ୍ୟାବିନେଟ କମିଟି ପାକିସ୍ତାନ ବିରୋଧୀ ଯେନ୍ ପ୍ରକାର କାର୍ଯ୍ୟାନୁଷ୍ଠାନ ନେଲେ ପୂରା ସମର୍ଥନ କରାଯିବା ବୋଲି ସବୁ ଦଲର ନେତାମାନେ ସରକାରଙ୍କୁ କହିଛନ୍। ଗଲାକାଲି ନୂଆଦିଲ୍ଲୀ ସଂସଦ ଭବନଠାନେ ହେଇଥିବାର ସର୍ବଦଳୀୟ ବୈଠକ ଥି ଯୋଗ ଦେଇକରି 13 ନୁ ଏତକା ଦଲର ନେତାମାନେ ସରକାରଙ୍କୁ ଇ ପ୍ରକାରର ଆଶ୍ୱାସନା ଦେଇଛନ୍ ବୋଲି ସଂସଦୀୟ ବ୍ୟାପାର ମନ୍ତ୍ରୀ କିରଣ ରିଜିଜୁ ସୂଚନା ଦେଇଛନ୍। ସିଆଡ଼େ ସ୍ଥଳସେନା ମୁଖ୍ୟ ଜେନେରାଲ ଉପେନ୍ଦ୍ର ଦ୍ୱିବେଦୀ ଆଏଜ୍ ଜମ୍ମୁ କାଶ୍ମୀର ଯାଇକରି ସୁରକ୍ଷାର ସ୍ଥିତିର ସମୀକ୍ଷା କରବେ। 2023-24 ବଛର ଲାଗି ଓଡ଼ିଶା ଫେର୍ ଘାଏ ମର୍ଯ୍ୟାଦାଜନକ ଜାତୀୟ ପଞ୍ଚାୟତୀରାଜ ପୁରସ୍କାର ପାଇଛେ। ପଞ୍ଚାୟତ ନିର୍ମାଣ ଦିଗେ ଭଲ୍ କାମ କରିଥିବାର ଲାଗି ପଞ୍ଚାୟତ କ୍ଷମତା ନିର୍ମାଣ ସର୍ବୋତ୍ତମ ସଂସ୍ଥା ବର୍ଗ ଥି ଓଡ଼ିଶାକେ 3 ନମ୍ବର ପୁରସ୍କାର ମିଲିଛେ। ଗଲାକାଲି ବିହାରର ମଧୁବନୀଠାନେ ହେଇଥିବାର ଜାତୀୟ ପଞ୍ଚାୟତୀରାଜ ଦିବସ 2025 ସମାରୋହ ଥି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଓଡ଼ିଶାକେ ଇ ପୁରସ୍କାର ପ୍ରଦାନ କରିଛନ୍। ଲଗାତାର 3 ନମ୍ବର ଥର ଓଡ଼ିଶା ଜାତୀୟ ପଞ୍ଚାୟତୀରାଜ ପୁରସ୍କାର ପାଏବାର ଗୌରବ ଆନିଛେ। ସେନ୍ତା ମୟୂରଭଞ୍ଜ ଜିଲ୍ଲାର କୁସୁମୀ ବ୍ଲକ ହାଟଭଦ୍ରା ପଞ୍ଚାୟତ ନିଜର ଆୟ ସଂଗ୍ରହ ଥି ଭଲ୍ କାମ କରିଥିବାର ଲାଗି ଆତ୍ମନିର୍ଭରଶୀଳ ଗ୍ରାମ ପଞ୍ଚାୟତ ବର୍ଗ ଥି ଦେଶର 2,50,000 ପଞ୍ଚାୟତକେ ପଛେ ପକେଇକରି 2 ନମ୍ବର ପଞ୍ଚାୟତର ମାନ୍ୟତା ପାଇଛେ। ରାଜ୍ୟ ପୁଲିସ ବାହିନୀକେ ଅତକା କ୍ରିୟାଶୀଳ କରବାର ଲକ୍ଷ୍ୟ ଥି ରାଜ୍ୟ ସରକାର ପୁଲିସ କର୍ମଚାରୀଙ୍କର ଭତ୍ତା ଆର୍ ପ୍ରୋତ୍ସାହନ ଟଙ୍କା ବଢ଼େଇଛନ୍। ଇ ବାବଦେ ଗୁଟେ ପ୍ରସ୍ତାବକେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଅନୁମୋଦନ କରିଛନ୍। ପ୍ରସ୍ତାବ ଅନୁସାରେ କନେଷ୍ଟବଳ ଠାନୁ ମୂଲ କରିକରି ଇନ୍ସପେକ୍ଟର ତକ୍ ସବୁ ପୁଲିସ କର୍ମଚାରୀଙ୍କୁ ପୋଷାକ ଭତ୍ତା ଦୁଇ ଗୁଣ ବଢ଼ାଯାଇଛେ। ସେନ୍ତା କନେଷ୍ଟବଳ, ସିପାହୀ ଆର୍ ସମାନ ର୍ୟାଙ୍କର କର୍ମଚାରୀମାନଙ୍କର ଲାଗି ଅତକା ଡ୍ୟୁଟି ବାର୍ଷିକ ପ୍ରୋତ୍ସାହନ ଟଙ୍କା ସବୁନୁ ଜହ 25,000କେ ବଢ଼ାଯାଇଛେ। ହାବିଲଦାର ଆର୍ ସମାନ ର୍ୟାଙ୍କର କର୍ମଚାରୀଙ୍କର ଅତକା ଡ୍ୟୁଟି ବାର୍ଷିକ ପ୍ରୋତ୍ସାହନ ଟଙ୍କା 30,000କେ ବଢ଼ାଯାଇଛେ। ଆଏବା 28 ତାରିଖ ସୋମବାର ଦିନ ହେବାର୍କେ ଥିବାର ଜିଲ୍ଲାସ୍ତରୀୟ ଯୁଗ୍ମ ଜନ ଅଭିଯୋଗ ଶୁଣାଣି ଲାଗି ଆଏଜ୍ ଦିନର 11 ବଜେନୁ ଅନଲାଇନ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେବା। ଆଗ୍ରହୀ ଲୁକେ ଜନଶୁଣାଣି ପୋର୍ଟାଲ janashunani.odisha.gov.in ଜରିଆ ପଞ୍ଜୀକରଣ କରିପାରବେ। ପଞ୍ଜୀକରଣ ପ୍ରାପ୍ତି ସ୍ୱୀକାର ପତ୍ର ଆଉ ବ୍ୟକ୍ତିଗତ ପରିଚୟ ପତ୍ର ସହିତ ନିଜର ଅଭିଯୋଗ ପତ୍ର ଧରିକରି ଧାରି ସମୟ ଥି ଅଭିଯୋଗ ଶୁଣାଣି ଶିବିରକେ ପହୁଞ୍ଚିବେ ବୋଲି ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 27 ତାରିଖ ରବିବାର ଦିନର ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାକର 121 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆଉର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ, ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ସେହିଦିନ ରାତିର୍ 8 ବଜେ ଆଞ୍ଚଲିକ ଭାଷାର ଫେର୍ ଘାଏ ପ୍ରସାରଣ କରାଯିବା। ଆଏଜ୍ ବିଶ୍ୱ ମ୍ୟାଲେରିଆ ଦିବସ। ମ୍ୟାଲେରିଆକେ ଆୟତ୍ତ ଆର୍ ଦୂର କରବାର୍ ଲାଗି 2008 ମସିହାନୁ ବିଶ୍ୱ ସ୍ୱାସ୍ଥ୍ୟ ସଂଗଠନ ଫି ବଛର ଆଜିର୍ ଦିନକେ ମ୍ୟାଲେରିଆ ଦିବସ ଭାବେ ପାଳନ କରୁଛେ। ଲୁକର୍ ଭିତରେ ମ୍ୟାଲେରିଆ ବାବଦେ ସଚେତନତା ସୃଷ୍ଟି କରବାରଟା ଇ ଦିବସ ପାଳନର ଲକ୍ଷ୍ୟ ଆଏ। ମ୍ୟାଲେରିଆ ଦିବସର ଇ ବଛରର ବାର୍ତ୍ତା ରହିଛେ, ଆମର ସାଙ୍ଗେ ମ୍ୟାଲେରିଆର ଅନ୍ତ ହେବା, ପୁନଃ ବିନିଯୋଗ, ପୁନଃ ଚିନ୍ତନ, ପୁନଃ ଜାଗରଣ। ଇ ବିଷୟକେ ନେଇକରି ଆଏଜ୍ ରାଜ୍ୟର ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ ଆୟୋଜନ ହଉଛେ। ମ୍ୟାଲେରିଆ ନିରାକରଣ ଲାଗି କାର୍ଯ୍ୟକ୍ରମ ଦମନର ପରିକଳ୍ପନା କରାଯାଇଥିଲା। 2030 ମସିହା ତକ୍ ଦେଶକେ ପୂରା ମ୍ୟାଲେରିଆ ମୁକ୍ତ କରବାର୍ ଲାଗି ସରକାର ଲକ୍ଷ୍ୟ ରଖିଛନ୍। ବୌଦ୍ଧ ଜିଲ୍ଲାନ ମେ 27 ତାରିଖନୁ 2024-25 ଆର୍ଥିକ ବଛରର ଡାଲୁଆ ଧାନ ଘିନା ମୂଲ ହେବା। ଇ ପ୍ରକ୍ରିୟା ଜୁନ୍ 30 ତାରିଖ ତକ୍ ଚାଲବା ବୋଲି ଗଲାକାଲି ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଳୟ ଠାନେ ହେଇଥିବାର ଜିଲ୍ଲାସ୍ତରୀୟ ଧାନ ସଂଗ୍ରହ କମିଟିର ବୈଠକ ଥି ଧାରିଜ କରାଯାଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ବୌଦ୍ଧ ବିଧାୟକ ସରୋଜ କୁମାର ପ୍ରଧାନ ଯୋଗ ଦେଇକରି ମିଲର୍ସ ଆଉ ଚାଷୀମାନଙ୍କର ଭିତରେ ସମନ୍ୱୟ ରଖିକରି ଧାନ ଘିନା ସୁରୁଖୁରୁ ଥି ସାରବାର୍କେ ପରାମର୍ଶ ଦେଇଛନ୍। କଣ୍ଟାମାଲ ବିଧାୟକ କହ୍ନେଇ ଚରଣ ଡାଙ୍ଗ ସବୁ ପ୍ରକ୍ରିୟା ଫଟିକ୍ ଭାବେ କରବାର୍ ଲାଗି କହିଛନ୍। ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଜବର ଖରା ନେଇକରି ସମ୍ବଲପୁର ଆର୍ ବଲାଙ୍ଗୀର ଜିଲ୍ଲା ଲାଗି ସତର୍କ ସୂଚନା ଜାରି କରାଯାଇଛେ। ସେନ୍ତା ଝାରସୁଗୁଡ଼ା, ବୌଦ୍ଧ, ବରଗଡ଼, ନୂଆପଡ଼ା, ସୁନ୍ଦରଗଡ଼ ଆର୍ ସୁବର୍ଣ୍ଣପୁର ଜିଲ୍ଲାକେ ଭିଲ୍ ଗ୍ରୀଷ୍ମ ଲହରୀ ଲାଗି ପାଣିପାଗ କେନ୍ଦ୍ର ସତର୍କ କରିଛେ। ଆଏବା 2 ଦିନ ତକ୍ ଏନ୍ତା ଖରା ଲାଗି ରହେବା, ତାର ଉତରୁ ଧୁକାଗଡ୍ଡି ଆର୍ ବର୍ଷା ଲାଗି ତାତି 2ରୁ 4 ଡିଗ୍ରୀ ତକ୍ କମବା ବୋଲି ପାଣିପାଗ ବିଜ୍ଞାନ କେନ୍ଦ୍ର ଅନୁମାନ କରିଛେ। ଗଲାକାଲି ରାଜ୍ୟର 16ଟା ଜାଗାର ତାପମାତ୍ରା 40 ଡିଗ୍ରୀ ସେଲସିୟସ ଉପରେ ରହିଥିବାର ବେଲେ ଝାରସୁଗୁଡ଼ାନ ଦିନର ସବୁନ ଜହ ତାତି 45.2 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।